ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଜିର ବ୍ଲଗ୍ ଷ୍ଟାର୍ଟ କରୁଛୁଁ। ଆଜି ହଉଛେ ରବିବାର, ତ ବାବୁ ଆରୁ ମୁଇଁ ବ୍ରେକଫାଷ୍ଟ କରମୁ ଏବେକା ଦୁଇ ଲୋକ। ପରଟା ଟିକେ ବନେଇଛେଁ, ରୁଟି ବନେଇଛେଁ। ଇଟା ମୁଇଁ ଏକଲା ଖାଇମି, ତରକାରୀ ଏକଲା ଖାଇମି, ମା ଖାଲି ଚାହା ପିଇବେ। ତରକାରୀ ଆଉ ଚାହା। ବଡ଼ମୁହା ଦୁଇ ଲୋକ ଗୁଟେ ଥି ଖାଇବାର୍ ଲାଗି ଆନିଛୁଁ। ଆଉ ରବିବାର ଆଜିକା, ହେଥିଲାଗି ମସ୍ତି ଟାଇମ୍। ପନିର ବିରିୟାନୀ। ନାଇଁ ହେଇପାରେ। ମା ଚାଉଲ ତ ବାଛି କରି ରଖିଛେଁ, ଆଜି ଖିଚଡ଼ି ବନାମା ମୁଗ୍ ଦାଲ୍ ଲଗେଇ କରି। ଖିଚଡ଼ି ମୁଗ୍ ଦାଲ୍, ବାକି ଟିକେ ଢଲାବାର ପଡ଼ବା, ଢଲାମା। ଗରମ ହେଇଗଲା, ସୋରଷୋ ଟିକେ ଦେଇଦେଉ। ଟମାଟୋ ସତଲି ଗଲା ପରେ ଚାଉଲ ଲଗେଇଦେମା। ଏଥିରେ ଫେର୍ ହଳଦୀ ଗୁଣ୍ଡ, ମସଲା ଗୁଣ୍ଡ, ମିର୍ଚା ଗୁଣ୍ଡ, ନୁନ୍ ସବୁ ଦେଇଦେନି ନ। ହଳଦୀ ଗୁଣ୍ଡ, ମସଲା ଗୁଣ୍ଡ, ମିର୍ଚା ଗୁଣ୍ଡ, ନୁନ୍ ସବୁ ଦେଇଦେନି ନ। ବେକା ଟିକେ ଘାଣ୍ଟି ଦେମା। ଏବେ ପାନି ଦେଇଦେମା ଏଥିରେ। ଟିକେ ଜହ ପାନି ଦେମା, ଖିଚଡ଼ିଟା ଜହ ପାନି ଦିଆଯାଏସି। ଏବେ ଚାର୍ ପାଞ୍ଚଟା ସିଟି ମାରିଦେମା। ଜହ ଗ୍ୟାସ୍ରେ ଗୁଟେ ମାରମା, ବାକି ସବୁ କମ୍ ଗ୍ୟାସ୍ରେ ମାରମା। ଆର୍ ସିଆଡ଼େ କିଏ କାଣା କରୁଛେ ଦେଖ। ଛୁଟି ଦିନ ଟିକେ ଅଧେ ପଢ଼ ବେଲେ ବି ନି ପଢ଼ବା, ସେନେ ବସିକରି ମୋବାଇଲ୍ ଦେଖୁଛେ। ଆମେ କହେବାର୍ ଲାଗି କିଏ ଜଣେ ସେଭିଂ ହେଇଛେ ଦେଖ। ତ କାଁ ସେଭିଂ? ଛି। ଇନେ ଛି। ହେନ୍ତା ସେଭିଂ କିଏ ହେସି ବୋ? ବସ, ଚାହା ଟିକେ ପିଅ, ବସ। ତ ଆଜି ଆମର୍ ଘର୍ ପାଖର୍ ସେ ନିନିର ବାର୍ଥଡେ ଅଛେ, ତ ସମସ୍ତେ ମିଶିକରି ପୁରୀ, ହାଏ କର। ସମସ୍ତେ ମିଶିକରି ପୁରୀ ବେଲୁଛୁ। ଆରେ ରେ, ସମରମା ଛାନୁଛନ୍। ଛାନୁଛନ୍, ମତେ ନି ଦେଖ, ମତେ ନି ଦେଖ ବୋଲୁଛନ୍। ତ ଏବେକା ସମସ୍ତେ ମିଶିକରି ବନଉଛୁ। ଖାଏମୁ। ଆମେ ବନାମୁ, ଆମେ ଖାଇଦେମୁ। ଆମେ ବାର୍ଥଡେ ଘର୍ ଯିବାର୍ ଲାଗି ରେଡ଼ି। ଜହନି ସିମ୍ପଲ୍ରେ ଟିକେ ସଜେଇ ହେଇଦେନା। ଆଉ ଏବେ ତ ତାକୁ ପଢ଼ଲାଇ କରି ଆସ୍ନୁ, ଆଉ ସମସ୍ତେ ବାର୍ଥଡେ ଷ୍ଟାର୍ଟ କଲେନ। ଯାଅ ଦେଖ। ସେ ବାର୍ଥଡେ ଗର୍ଲ କାଇଁ ଛେ? ଇନେ ରହ। ଆର୍ ତେର୍ ମା ମାନେ ଆବେ ତାହେଲେ କେଁ ଯେ? ହ୍ୟାଲୋ। ଏବେ ଦେଖ, ଏବେ ଉଠାମି ତମକୁ ଦି ଲୋକକେ। ଫଟୋ ନି, ଭିଡିଓ ଉଠଉଛେ। ହାଇ କର, ହାଇ କର। Ready, birthday party. ଦିଅ। ସବୁ କେକ୍ରେ ପଡ଼ବା। ସେଟା ପୁରା ଖାଲି। Happy birthday to you. Happy birthday to you. Happy birthday, dear Gugli. Happy birthday to you. कहूँ या यारा, जग में मेरा नाम करेगा रोशन, जग में मेरा राज लारा। ବଡ଼ବାପା କେ? କାଇଁ ହେଲେ ବଡ଼ବାପା? ସମସ୍ତଙ୍କୁ ଟିକେ ଦେଇଦିଅ। ଫ୍ରେଣ୍ଡ ମାନେ, ବାର୍ଥଡେ ଘରରୁ ଆସିଗନୁ, ଆଉ ଏବେକା ଖାଇ ପିଇ ସାରନୁ। ଆଜି ରନ୍ଧା ବଢ଼ା ରାତିରେ କିଛି ନାଇଁ କରି, ଲୁକି ଖାଇ ଯାଉଛୁ। ତ ଆଜିର ବ୍ଲଗ୍ ଇନେ ଏଣ୍ଡ କରିଛୁଁ। ଭଲ୍ ଲାଗବା ଲାଇକ୍ କରବେ, ସବସ୍କ୍ରାଇବ୍ କରବେ। ବାଏ। ହେଲା।